ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ସଖା, ମର୍ତ୍ତ୍ୟ ମଣ୍ଡଳେ ଦେହ ବହି। ଦେବତା ହେଲେ ଗଲା ମରଇ ବଏଲା। ଜନ୍ମ ଯଦି ହେଇଛ, ବାଧ୍ୟ ମୃତ୍ୟୁ ଅଛେ ରେ ବା। ମରବାଟା ସୁନିଶ୍ଚିତ। ସୁନିଶ୍ଚିତ। ତ ସଖା ହୋ, ଧୀର ପାଣି ପଥର କାଟେ। ହରବର ହେଲେ ଆଣ୍ଠୁ ଗୋଡ଼ ଫାଟେ। ହରବର ହେଲେ ଆଣ୍ଠୁ ଫାଟେ। ହଁ, ହଁ। ଏହି ସ୍ତମ୍ଭରେ ଦେଲେ ମନ। ଏହି ସ୍ତମ୍ଭରେ ଭଗବାନ ବଏଲା। ଏହି ସ୍ତମ୍ଭରେ ହିଁ ଭଗବାନ। ବର୍ତ୍ତମାନ ମହାପ୍ରଭୁ ଦେଖୁଛନ୍। ସକଳ କର୍ମ କରୁଥିବ। ମନର ସୂତ୍ର ନ ଛାଡ଼ିବ ବୋଲି। ମନର ସୂତ୍ର ନ ଛାଡ଼ିବ। ବେଶ, ବେଶ। ସଖା, ହେଥିଲାଗି କଥାରେ ଅଛି। କାଁ ବୋଲସନ୍? ନାହନ୍ତି ସ୍ଥାଣୁ ବୈକୁଣ୍ଠେ ଯୋଗିନୋ ହୃଦୟେନ ଚ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ନାରଦ। ନାରଦ ବଏଲା ପିଲା। ଯେତେବେଲେ ଭଗବାନଙ୍କୁ ଉଦ୍ଧବ ପଚାରିଥିଲେ, କାଁ ବୋଲିଥିଲେ? ହେ ଭଗବାନ, ତୁମେ କେନ୍ ଜାଗାରେ ରହେସ ହରି? ତମକୁ ଖୋଜି ଖୋଜି ହଇରାଣ ହେଇଯାସି, ତୁମର ଦେଖା ନି ପାଏ। ତୁମର ଆଦି ଅନ୍ତ ମୁଇଁ ନି ପାଏ ପ୍ରଭୁ ବୋଇଲେ। କି ଦର୍ଶନ ନି ପାଏ ବୋଇଲେ ବାବା। ହଁ। ଆଚ୍ଛା, ଆଚ୍ଛା। ତ ସେ ଜାଗାରେ ଭଗବାନ କାଁ ବୋଇଲେ? କାଁ ବୋଇଲେ? ନାହନ୍ତି ସ୍ଥାଣୁ ବୈକୁଣ୍ଠେ, ମୁଁ ବୈକୁଣ୍ଠପୁରରେ ନଥାଏ। ନଥାଏ। ଯୋଗିନୋ ହୃଦୟେନ ଚ, କି ଯୋଗୀମାନଙ୍କର ହୃଦୟରେ ନଥାଏ। ମୁଇଁ ନଥାଏ। ମଦ୍ଭକ୍ତା ଯତ୍ର ଗାୟନ୍ତି, ମୋର ଭକ୍ତ ଯେଉଁ ଜାଗାରେ ମୋର ନାମ ଗାଉଥିସି, ମୁଇଁ ସେ ଜାଗାରେ ଆବିର୍ଭାବ ହେଇକିରି ସେହି ଜାଗାରେ ମୁଇଁ ଆବିର୍ଭାବ ହେଇଥିସି ବୋଲି କହୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ନାବ ବିନା ଯହୁଁ ସମୁଦ୍ର ପଶଇ, ଲଭଇ ଘୋର ବିପଦ। ଏ ସଂସାର ସାଗର ତରିବାକୁ ହେଲେ ଏକା ବାବା ସ୍ୱାମୀ। ସ୍ୱାମୀ ପାଦ ବାଲା। ସ୍ୱାମୀ ହେଲେ ଯେ ଭଗବାନ। ବେଶ, ବେଶ। ଏଇ ସଂସାରରେ ଭଗବାନ ମାନବ ଜନ୍ମ ଦେଇଛେ। ବେଶ, ବେଶ। ମାନବ ଜନ୍ମରେ ମୁକ୍ତି ପାଇବା ଲାଗି ହେଲେ ସ୍ୱାମୀ ହେଲେ ଯେ ଭଗବାନ। ସେଇ ଭଗବାନଙ୍କ ଚରଣାରବିନ୍ଦରେ ଭାବ ଭକ୍ତି ଟିକେ ଲଗେଇ ଲଗେଇ ଦେବାକେ ପଡବା ପିଲା। କିପରି ଭାବରେ? ମନ, ଧ୍ୟାନ, ତାଳ, ଲୟ ଟିକେ ଲାଗିଥିବାର। ଇଟା କାଏଁ ଯୁଗ? ଇଟା ବର୍ତ୍ତମାନ କଲି ଯୁଗ। ଇଟା ହଉଛି କଲି ଯୁଗ। ହଁ। ତାର ଅର୍ଥ ହେଲା? କଲିକେ ଯୁଗ। କଲିକେ ଯୁଗ। କଲି ଯୁଗର ମଣିଷ, କଲିକେ ଯୁଗ। ଯୁଗ। ଯଦି କଲିକେ ଯୁଗି କରି ଚଲମା, କେତେ ବରଷ ବାଞ୍ଚମା ଅତକା? 2-4 ବରଷ ଅଧିକା ବଞ୍ଚମା। ଜବିଲେ ଯୁଗ ନା ବୋଲେ ଡିଙ୍ଗ ଡାଙ୍ଗ ଡିଙ୍ଗ ଡାଙ୍ଗ, ଅଧା ଦିନେ ଗଲେ ଛାଟ। ତ ସେ କଲି ଯୁଗର ଭଜନ ଟିକେ ଆମା ବାବା। ଆଚ୍ଛା, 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 ଆଚ୍ଛା। କେନ୍ତା ବତରେ? କେନ୍ତା ବତରେ ଆଉଛେ? ଏଇଟା ମିଛ ମାୟାର ଦୁନିଆରେ, ହେ ବୁଝି ନାଇଁ ପାରୁ ମନୁଆ। ତୋର ବୁଆ ମା ତୋତେ ପାଠ ନାଇଁ ପଢ଼େଇ କାଁ ବୋ? କେନ୍ତା? ଇଟା କେନ୍ତା କରି ମିଛ ହେଲା, ଇ ମିଛ ଦୁନିଆ ହେଲା, ଇ ଲୋକ୍, ନାଇଁ, ନାଇଁ, ହେଡ଼େ ଘର ବନାତେ, ହେଡ଼େ ଜମିନ ଏକର ଏକର ନେତେ। ହେନ୍ତା ଭାବୁଛ ତୁମେ? କେନ୍ତା ସେ? ଆର୍ ଆଜି ଘରୁ ତମକୁ ଫୋନ କଲେ ଯେ କେନ୍ତା ସେ କାଁ ବୋଇଲ ତୁମେ? ଆଁ? କାଁ ବୋଇଲି କରି କହେଲ? ଏ ବୁଆ, କାଁ ବୋଇନି, ମୋର୍ ଛୁଆ ପିଲା ଭଲ୍ ଭାବେ ଅଛନ୍ କାଁ ବୋଇନି। ବୋଇଲେ ସତ୍ କଥା କହେଲ। ହଁ, ହଁ। ସଖା, ଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ଏ ଦିନ ଚାର କର ତୁଇ କୁନୁଆରେ, ବୁଝି ନାଇଁ ପାରୁ ମନୁଆ। ଏ ଦିନ ଚାର କର ମେ କୁନୁଆରେ, ବୁଝି ନାଇଁ ପାରୁ ମନୁଆ। କାଉ ମରି ଗଲେ କୁଇଲି ବୋଲୁଛେ, କାଉ ମରି ଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ, କୁଇଲି ବୋଲୁଛେ। କାଉ ମରି ଗଲେ କୁଇଲି ବୋଲୁଛେ। କାଁ ବୋଲୁଛେ? ସେ କୁଇଲି କାଁ ବୋଲୁଛେ ଜାନିଛ? କାଁ ବୋଲୁଛେ? ମୁଇଁ ତ ହେତି ହେ ରଜାର କନିଆରେ, ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ସଖା, ଜଗନ୍ନାଥ ଦାସ ତାଙ୍କର ଭାଗବତ ଗ୍ରନ୍ଥରେ ଲେଖିଛନ୍। କାଁ ବୋଲି ଲେଖଲେ? ପଦ ପଦକେ ସୁଧାରସ। ଯାହା କହିଲେ ଜଗନ୍ନାଥ ଦାସ। କହିଲେ ଜଗନ୍ନାଥ ଦାସ। ଯଦି ପଦ ପଦକେ ସୁଧାରସ ନାଇଁ ଥିବା, ନାଇଁ ଥିବା। ଅମୃତ ରସ ନାଇଁ ଥିବା, ଭାବ ଅର୍ଥ ନାଇଁ ଥିବା, ନାଇଁ ଥିବା। ମିନିଂ ଶବ୍ଦ ନାଇଁ ବାହାରୁଥିବା ଗୀତ ଗାଉଥିଲେ। ଗୀତ ଗାଇକରି ଲାଭ ନାଇଁ ନା। ଗୀତ ଗାଇକରି କିଛି ଲାଭ ନାଇଁ କି ଡୋର୍ ନାଚିକରି ବି କିଛି ଲାଭ ନାଇଁ। ତ ପଦ କାଁ ବୋଲୁଛେ? କାଁ ବୋଲୁଛେ? ଇଟା ମିଛ ମାୟାର ଦୁନିଆରେ। ଆଚ୍ଛା, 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 ଆଚ୍ଛା। ଏଇ ବିଶ୍ୱ ବ୍ରହ୍ମାଣ୍ଡ ହଉଛେ ଗୁଟେ ମିଛ ମାୟାର ସଂସାର। ଏଇ ମିଛ ମାୟାର ସଂସାରରେ ଆମେ ମଣିଷମାନେ କେତେ ଦିନ ଲାଗି ଜନ୍ମ ନେଇଛୁ ଜାଣିଛୁ? କେତେ ଦିନ ଲାଗି? ସବୁ ଦିନ ଲାଗି। ହେନ୍ତା ନି ସଖା। କେନ୍ତା ସେ? ଦିନ ଚାରେ ଧରତି କୁନୁଆ। ଆମେ ହଉଛୁ 4 ଦିନ ଲାଗି କୁନୁଆ ଆଇଛୁ ବାବୁ। କମିବ, ଠାଇନ୍, ଠାଇନ୍। ଆପଣଙ୍କର ବାପା ନାଁ କାଣା? ହାଁ? ନନ୍ଦରାୟ। ହଁ। ତୁମେ ରଜାଘର ପୁଅ। ହଁ। ହଁ, ହଁ। ତମକୁ ମୋତି ମାଣିକ୍ୟ କାଣା ଅଭାବ ଅଛି ବା? ନାଇଁ। କେନ୍ତା ଡୋର୍ ନାଚୁଛ ବୁଲୁଛ? ନାଇଁ ନା। ହଁ, କହ। କିନ୍ତୁ ଇ ଗୁନ୍‌କେ ତୁମେ ମାଲି ପିନ୍ଧିଛ, ଇ ମଜୁର କେନ୍ ଆଡ଼େ ଖୁଜିଛ? ଖୁଜିଛ। ହେ କଥା ଟିକେ କୁହ। ଠିକ୍ ଅଛି ବାପା, ଆପଣ ଟିକେ ବସିକରି ରହୁନ୍। ପହେଲା ମୋର ଭଜନଟା ସରୁ, ତାପରେ ମୁଇଁ କହି ଦଉଛେ ଆପଣଙ୍କରଟା, ହେଲା? ସଖା। ଦିନ ଚାରେ ଧରତି କୁନୁଆ। ଆମେ 4 ଦିନ ଲାଗି କୁନୁଆ ଆଇଛୁ। କେନ୍ କେନ୍ ନା ସେ 4 ଦିନ? ଓ, ସେ 4 ଦିନ କେନ୍ କେନ୍ଟା? ହଁ, ହଁ। ଗୁଟେ ବାଲ୍ୟ ଅବସ୍ଥା, ଏକ, ଶିଶୁ ଅବସ୍ଥା, ଦୁଇ, ଯୁବା ଅବସ୍ଥା, ତିନି, ବୃଦ୍ଧା ଅବସ୍ଥା। ବୋଲେ ସେ ତିନ୍ ଗୁଡ଼ିଆ ବେଲକେ। ଯଦି ଦରକାର ପଡ଼ବା ହେନୁ ଦିନେ କଟି ବି ଯିବା, କିଛି ଗ୍ୟାରେଣ୍ଟି ନାଇଁ ନା ମଣିଷ ଜନ୍ମ। ସତ୍ କଥା। ଆଜିର ଜୀବନ କାଲ ନାଇଁ। ବାସି ଥିରକେ ଆସ ନାଇଁ ବୋଇଲା। ବାସି ଥିରକେ ଆସ ନାଇଁ। ତ ଦିନ ଚାରେ ଧରତି କୁନୁଆ, କୁନୁଆ କେନକେ ଯାସନ୍? କେନକେ ଯାସନ୍? ମାମୁ ଘରକେ ଯାସନ୍, କକା ଘରକେ ଯାସନ୍, ବବା ଘରକେ ଯାସନ୍। ଆରେ ବନ୍ଧୁ ଘରକେ ନାଇଁ ଯାଅ। ହେଲେ ଆମେ କୁନୁଆ କେନକେ ଆଇଛୁ? କେନକେ? ବନ୍ଧୁ ଘରକେ ଆଇଛୁ। କେନ୍ ବନ୍ଧୁ? ସେ ଦୀନ ବନ୍ଧୁ, ଜଗ ବନ୍ଧୁ, ଜଗତର ନାଥ ଜଗନ୍ନାଥ ପୁରୀର ବଡ଼ ଦେଉଲେ ବସିଛନ୍। ବର୍ତ୍ତମାନ ଇ ଗାଁନେ ଉଭା ହେଇଛନ୍। ଆରେ ରଥରେ ଥାଇକରି ଦେଖୁଛନ୍ ଯେ କିଏ କାଣା କରୁଛେ ବୋଲିକରି। ସବୁ ମନକେ ବିଢୁଛନ୍ ବଲ। ସବୁ ଦେଖୁଛନ୍। ଏ ସଂସାରରେ କେତେ କାଣା ଘଟି ଯାଉଛେ ଯେ। ତ ସଖା, ଯାର ଖାଏମା, ଯାର ନାଇଁ ଖାଉଁ। ସେ ଜଗତର ନାଥ ଜଗବନ୍ଧୁ କେନ୍ତା ଲୁକ ଜାନିଛ? କେନ୍ତା ଲୁକ? ଆରେ ସେ ଭାବକୁ ନିକଟ, ଅଭାବକୁ ଦୂର, ବାବୁରେ ଭାବର ସିନା ଠାକୁର। ଆରେ ଭାବିଲା ଲୋକଙ୍କୁ ଯାଇଣ ପଚାର, ବାବୁରେ ମଥୁରାକୁ କେତେ ଦୂର। ସେ ଜଗତର ନାଥ ଜଗନ୍ନାଥ କାଁ ବୋଲଛନ୍ ଜାନିଛ? ଆରେ ଭାବକୁ ନିକଟ, ଅଭାବକୁ ଦୂର, ଭାବର ସିନା ଠାକୁର ରେ ବାବୁ, ଆରେ ଭାବର ସିନା ଠାକୁର। ଏ ଭାବିଲା ଲୋକଙ୍କୁ ଯାଇଣ ପଚାର, ଆରେ ମଥୁରାକୁ କେତେ ଦୂର ହୋ ସଖା, ସେ ମଥୁରାକୁ କେତେ ଦୂର। ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ଭୁଲିଗଲୁ ମନ, ଭୁଲିଗଲୁ ମନ। ଆରେ ପାଗଲା ମନ, ଆରେ ମୂଢ଼ ମନ, ତୋର ମାର ଗର୍ଭରେ ଯେନ୍ 10 ମାସ ରହିକରି ଥିଲୁ, ହସ୍ତ ଯୁଡ଼ିକରି ଥିଲୁ, ହସ୍ତ ଯୁଡ଼ିକରି ଯେନ୍ ଥିଲୁ, ରାମ ନାମକେ ଯେନ୍ ଗାୟନ କରୁଥିଲୁ, ଇହାଦେ ସେ ଜିନିଷକେ ପାସରି ଦେଲୁ। କାଁ ଜ୍ଞାନ ପାଇଲୁ? ଇନେ ତୁଇ କାଁ ଜ୍ଞାନ ପାଇଲୁ ଯେ? କଲି ଯୁଗେ। ସେ ଜିନିଷକେ, ସେ ରାମ ନାମକେ ତୁଇ ପାସରି ଦେଲୁ। ହେଁ? ସେଥିର୍ଲାଗି କହୁଛେ, ଆରେ ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ମାତୃଗର୍ଭ ଜ୍ଞାନ ଭୁଲିଗଲୁ ମନ, ଭୁଲିଗଲୁ ମନ, ଭୁଲିଗଲୁ ମନ। ସଖା, ଏ କେତେ ଦେଖାଅ ଜ୍ଞାନୀ ପଣିଆରେ, ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ସଖା ହୋ, ଗୀତ ଗାଇଦେଲେ ହେଇ ନାଇଁ ପାରେ। ଏ ବୁଆ, ଗୀତର ଭାବ ଅର୍ଥ ବୁଝଉଥିବାର ଦରକାର। ହଲିଆ ମାନେ ହଲିଆ ଗୀତ ଗାଏସନ୍। ଏ ବୁଆ, କାଁ ବୋଲି ଗାଏସନ୍? ଚାଷ ଟାଇମ ହେଇଗଲାନ, ଦେଖବୁ ଯଦି ହଲିଆ ହଲ୍ ଧରିଥିବା, ନଙ୍ଗଲରେ। ନଙ୍ଗଲ ଧରିଥିବା, କୁଏଁଟକେ ହଲିଆ ଗୀତ ଗାଏସନ୍ ଯେ ଭାବକୁ ନିକଟ ଭାବକୁ ଦୂର। ଭାବକୁ ଦୂର। ଆର୍ ଭାବିଲା ଲୋକଙ୍କୁ ପଚାର ଯେ ମଥୁରା କେତେ ଦୂର? ତ ପ୍ରକୃତରେ ସେ ଭାବକୁ ନିକଟ କେନ୍ଟା? ଏ ବୁଆ, ତାର ମିନିଂ ରହେଲା ହିଁ ନାଇଁ। ଯେ ମୁଇଁ ଯଦି ହେ ଭାବକୁ ନିକଟ କେନ୍ତା ଯଦି ଜାନତି, ହଁ, ହଁ। ବୋଲେ ଖନ୍ଦଲା ନି ବୁହିତି ନ ବୁଆ। ଆଚ୍ଛା, ଅଭାବକୁ ଦୂରତା? ହେଟା ବି ନି ଜାନି ବୁଆ। ନାଇଁ ଜାନି। ନାଇଁ ଜାନି। ତ ସଖା, ସାରଲା ମୁନି ସୂତ୍ର ଦାସ ତାଙ୍କର ମହାଭାରତ ଗ୍ରନ୍ଥରେ ଲେଖଲେ। କାଁ ବୋଲି ଲେଖଲେ? ସେ ଭାବକୁ ନିକଟ କେନ୍ତା ଯେ ଲେଖଲେ। ଲେଖଲେ। କାଁ ବୋଲି କେନ୍ତା ପ୍ରକାର ଲେଖଲେ? କେଡ଼େ ସୁନ୍ଦର ଭାବରେ ଲେଖଲେ ସାରଲା ମୁନି ସୂତ୍ର ଦାସ। କେନ୍ତା ପ୍ରକାର ଲେଖଲେ? କାଁ ବୋଲି କରି? ଆରେ ଘୋର ଅରଣ୍ୟେ ମୃଗୁଣୀ ବିପଦେ ପଡ଼ିଲା। ଆରେ ଆକୁଲେ ଡାକିଲା ରକ୍ଷା କର ନନ୍ଦ ବଲା। ଘୋର ଅରଣ୍ୟରେ, ସୁବାହୁ ବନରେ ମୃଗୁଣୀକୁ ଦିନେ ବିପଦ ପଡ଼ିଛି। କାଏ ବିପଦ ପଡ଼ିଛେ? ସେ ବ୍ୟାଧ କବଳରେ ପଡ଼ିଛି। ବ୍ୟାଧ କବଲ ବୋଲେ ମୁଇଁ ତ ଜାନିଛୁ ପର୍ଛା ମୁରୁକ ଲଟା ଘିସି ପୁରୁକ ପୁରୁକ। ମୁଇଁ ଏନ୍ତା ବୁଝାଲେ ବୁଝିନି। ବ୍ୟାଧ ବୋଇଲେ ହଉଛେ ଶବର, ଶବର ସମ୍ମୁଖରେ ପଡ଼ିଛି। ଆଚ୍ଛା, ଆଚ୍ଛା। ସେ ଶବର ମୃଗୁଣୀକେ ମାରବାର ଲାଗି କେନ୍ତା କରିଛେ? କେନ୍ତା କରିଛେ? ଆରେ ଏକ ପାଖେ ଅଗ୍ନି ଜାଲି, ଏକ ପାଖେ ଜାଲ, ଆର ପାଖେ ଶ୍ୱାନ ଅଛି, ଏ ପାଖେ ଶବର। ସଖା, ତ ସେ ଶବର ମୃଗୁଣୀକେ ମାରବାର ଲାଗି କେନ୍ତା କରିଛେ? କେନ୍ତା କରିଛେ? ଗୁଟେ ଦିଗେ ଅଗ୍ନି, ଅଗ୍ନି ବୋଇଲେ ଜୁଏ ଲଗେଇ ଦେଇଛେ। ଜୁଏ ଲଗେଇ ଦେଇଛେ। ଗୁଟେ ଦିଗେ ଏନ୍ତା ଜାଲ ଟାନି ଦେଇଛେ। ହଁ, ହଁ। ଗୁଟେ ଦିଗେ ଶ୍ୱାନ ବୋଇଲେ କୁକୁର ଯୁଗେଇ ଦେଇଛେ। ହଁ, ହଁ। ଆର୍ ଗୁଟେ ଦିଗେ ନିଜେ ଧନୁଶର ଧରି କରି ଯୁଗିଛେ। ତାକେ ମାରବାର ଲାଗି ଯୁଗିଛେ। ପଲାଇ ବଞ୍ଚିବୁତି କାହିଁ? ତିନି ପୁରରେ ଠାବ ନାହିଁ ବୋଲଛେ, ବାଧ୍ୟ ମାରମି ବୋଲଛେ। ତୋର ତିନି ପୁରରେ ଠାବ ନାହିଁ ବୋଲୁଛେ। ହେଲେ ମୃଗୁଣୀ କାଁ ବୋଲୁଛେ? କାଁ ବୋଲୁଛେ? ହେ ଜଗତର ନାଥ ଜଗନ୍ନାଥ, ହେ ଜଗବନ୍ଧୁ କୃପା ସିନ୍ଧୁ, ମୁଇଁ ମରିଗଲେ ଚଲତା। ହେଲେ ଇନେ ଗୁଟେ କଥା ଅଛେ ବୋଲୁଛେ। କେନ୍ କଥା ଅଛେ? କାଁ ବୋଲିକରି ଭଗବାନକୁ ନିବେଦନ କରୁଛେ? କାଁ ବୋଲଛେ? ଆରେ ମୋର ପଛେ ପଛେ ଆସୁଛନ୍ତି ଦୁଇଟି ସନ୍ତାନ। ଆର୍ ତାକୁ ରକ୍ଷା କର ତୁମେ ଆହୋ ଭଗବାନ। ମୃଗୁଣୀ ବୋଲୁଛେ, ମୁଇଁ ମରିଗଲେ ଚଲତା, ହେଲେ ମୋର ପଛେ ପଛେ ଯେନ୍ କ୍ଷୀର ଖିଆ ଛୁଆ ଦୁଇଟା ଆଉଛନ୍, ମୁଇଁ ନି ମରବାର ଆଗରୁ ଶବର ଯଦି ପ୍ରଥମରେ ସେ ମୋର ଛୁଆମାନକୁ ମାରିଦିଏ, କେନ୍ ମାତାଟା ପୁତ୍ରର ମୁହଁ ଦେଖି ପାରବା? ନାଇଁ ବାବା। କେନ୍ ମାତାଟା ପୁତ୍ରର ବିନା ବଞ୍ଚି ପାରବା? ନାଇଁ ବଞ୍ଚି ପାରେ। ବୋଲିକରି ଭଗବାନଙ୍କର ପାଦ ତଲେ ଯେତେବେଳେ ନିବେଦନ କରୁଛେ, ସ୍ତୁତି କରୁଛେ, ଇ ସମୟକେ ଭଗବାନ କେନ୍ ଜାଗାରେ ଥିଲେ? କେନ୍ ଜାଗାରେ ଥିଲେ? ବୈକୁଣ୍ଠପୁରରେ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ମୃଗୁଣୀ କେନ ଡାକୁଛେ? କେନ ଡାକୁଛେ? ସୁବାହୁ ବନରୁ ଡାକୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ସେ ସୁବାହୁ ବନରୁ ବୈକୁଣ୍ଠପୁରକୁ କେତେ ଦୂରତା? ହେଇଥିବା 6-7 କିଲୋମିଟର। ମାନେ କେତେ କିଲୋମିଟର? 6-7 କିଲୋମିଟର ହେଇଥିବା। ସତେ? ହଁ, ହଁ। ତୁମେ ଯାଇଛ କେ? ପୁରା 6-7 କେତେ କିଲୋମିଟର ସେ ହେବା? ସତେ? ସଖା। ଆରେ ସୁବାହୁ ବନୁ ବୈକୁଣ୍ଠ। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। ସଖା, ତ ସେ ସୁବାହୁ ବନରୁ ବୈକୁଣ୍ଠପୁରକୁ କେତେ ଦୂରତା? ହେଇଥିବା 4-5 କିଲୋମିଟର ହେଇଥିବା। ହେନ୍ତା ନେ ସଖା। ଆରେ ସୁବାହୁ ବନୁ ବୈକୁଣ୍ଠରେ ସହସ୍ରେ ଯୋଜନ। ହେ ନିକଟେ ଡାକିଲା ପ୍ରାୟ ଶୁଭେ ଘନ ଘନ। ସୁବାହୁ ବନୁ ବୈକୁଣ୍ଠରେ ସହସ୍ର ଯୋଜନ। ନିକଟେ ଡାକିଲା ପ୍ରାୟ ଶୁଭେ ଘନ ଘନ। ସେ ସୁବାହୁ ବନରୁ ବୈକୁଣ୍ଠପୁରକୁ ହେଲା ସହସ୍ର ଯୋଜନ। ସହସ୍ର ଯୋଜନ ବୋଇଲେ? ହେଲେ ନିକଟେ ଡାକିଲା ପ୍ରାୟ ଶୁଭେ ଘନ ଘନ। ଭଗବାନ ବୋଇଲେ, ଆରେ କିଏ ଗୁଟେ ଆସିକରି ମୋରେ କାନ ପାଖେ ନୁ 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 କରି ଡାକୁଛେ ବୋଲିକରି ଯେତେବେଲେ କହିଲେ ବାବୁ, ଏତେ ଆକୁଳ ବିକୁଳରେ ଡାକୁଛେ ବୋଇଲେ, ଆରେ ଭଗବାନ କାଁ ବୋଇଲେ? ତାଙ୍କର ଡାକଟା ଶୁଣିଥିଲେ। ଆଚ୍ଛା। ସେ ମୃଗିଣୀର ଡାକରେ ଭାବ ଥିଲା ବୋଲିକରି ସହସ୍ର ଯୋଜନ ଦୂରରେ ଥିଲେ ବି ନିକଟ ମାନେ ପାଖେ ଏନ୍ତା ଲାଗଲା। ଏନ୍ତା ଲାଗଲା। ଆର୍ ଭଗବାନ ସେ ମୃଗିଣୀର ଡାକ ଶୁଣିଥିଲେ, ଆଚ୍ଛା, ମୃଗିଣୀକେ ଉଦ୍ଧାର କରିଥିଲେ, ଆଚ୍ଛା, ଶବରକେ ବଧ କରିଥିଲେ। ଏଟାକେ ବୋଲସନ୍ ଭାବକୁ ନିକଟ। ଅଭାବକୁ ଦୂରତା ବୋଲ। ହଁ, ହଁ। ଆଚ୍ଛା, ଆଚ୍ଛା। ସଖା, ଅଭାବକୁ ଦୂରତା। ଡାକ ନାଇଁ ଶୁନନ୍। କେନ୍ତା ନାଇଁ ଶୁନନ୍? ନାଇଁ ତ ଶୁନନ୍ ହୋ। ନାଇଁ ଶୁନନ୍ ବୋଲେ କେନ୍ତା ନାଇଁ ଶୁନନ୍? କାଁଥି ଲାଗି ନାଇଁ ଶୁନଲି? କାଁଥି ଲାଗି ନାଇଁ ଶୁନଲେ? ହଁ, ହଁ। ସେଟା ରାମାୟଣ ଗ୍ରନ୍ଥରେ ପ୍ରମାଣ ଅଛି। କାଁ ବୋଲି ପ୍ରମାଣ ଅଛି? ଯେତେବେଲେ ରାମ, ଲକ୍ଷ୍ମଣ, ସୀତା ବନବାସ ଯାଇଥିଲେ, ହଁ। ପଞ୍ଚବଟୀ ବନରେ ଗୁଟେ କୁଡ଼ିଆ ମାରିକରି ରହୁଥିଲେ। ରାବଣ ଯେତେବେଲେ ଆସିକରି ସୀତାକେ ଚୁରେଇ ନେଇ ଯାଇଛେ, ସୀତା କାଣା ହେତେବେଲେ ନାଇଁ ଡାକି ଭଗବାନକୁ? କାଁ ବୋଲି ଡାକିଥିଲେ ଯେ ନାଇଁ ଶୁନଲେ? ତୁମେ କାଁ ବୋଲି ଡାକିଥିଲେ, ତୁମେ ଟିକେ ଗାଇ ଦେଖ ତ ଶୁନସି। ତୁମେ। ମୁଇଁ ଗାଉଥିଲେ ଖନ୍ଦଲା ନାଇଁ ବୁହେତିନ। ସଖା, ହେଲେ ଆମର କଟ ହିସାବେ ଗାଇଲେ କେନ୍ତା ବୋଲି ଗାଇ ଡାକିଥିଲେ ଜାନିଛ? କାଁ ବୋଲି ଡାକିଥିଲେ? ଏ ମୁଁ ଥିଲି ମଡ଼ିଆ ତଲେ, ତୁମେ ଗଲ ସେ ମୃଗୟରେ ଗୋ, ତୁମେ ଗଲ ସେ ମୃଗୟରେ। ଏ କାଳେ ଚୋରାଇ ମତେ, ଏ କାଳେ ଚୋରାଇ ମତେ ନେଉଥିଲା ସେ ଦଶମାଥ। ଜୟ ଜୟ ହେ ଜଗନ୍ନାଥ, ଜୟ ଜୟ ହେ ଜଗନ୍ନାଥ। ସୀତା କାଁ ବୋଲି ଡାକୁଛନ୍ ଜାନିଛ? ହେ ଡାକିଲି ରଖ ହେ ରାମ, ମତେ ନେଉଛି ରାବଣ ଗୋ, ମତେ ନେଉଛି ରାବଣ। ହେ ଡାକିଲି ରଖ ହେ ରାମ, ମତେ ନେଉଛି ରାବଣ ଗୋ, ମତେ ନେଉଛି ରାବଣ। କିମ୍ପା ନ ଶୁଣିଲ ହରି, କିମ୍ପା ନ ଶୁଣିଲ ହରି, ମୂର୍ଖ ବିପିନ ରଚିତ। ଜୟ ଜୟ ହୋ ଜଗନ୍ନାଥ, ଜୟ ଜୟ ହୋ ଜଗନ୍ନାଥ। ସୀତା ବୋଇଲେ, ଲକ୍ଷେ ଯୋଜନର ଗଦର ଡାକ ଶୁଣଲ, ହଏ। ସହସ୍ର ଯୋଜନର ମୃଗିଣୀ ଡାକ ଶୁଣଲ। ମୁଇଁ କା? ହେଲେ ସେ ପଞ୍ଚବଟୀ ବନରେ ତମେ କେତେ ଦୂରତା ଯାଇଥିଲ ଯେ ପ୍ରଭୁ? ମୁଇଁ ଡାକଲି ଯେ ମୋର ଡାକଟା ମୋର ଡାକଟା ନାଇଁ ଶୁଣଲ। ଆହା। ସୀତାଙ୍କର ଡାକର ଯେନ୍ତା ଅଭାବ ରହି ଯାଇଥିଲା। ଏ ବୁଆ, କାଁ ଅଭାବ ଥିଲା? ଆଜି ହେନ୍ତା ଆମର ଡାକରେ ବି ଅଭାବ ଅଛେ କେଁ ବୋଲୁଛେ। ସୀତାଙ୍କର ଡାକରେ କାଁ ଅଭାବ ଥିଲା ଗା ବା? ଓହୋ, ମାନେ ତୁମେ ତଥାପି ବୁଝି ନାଇଁ ପାରଲ? ବିଲକୁଲ, ସେମାନେ ନା ଗୁଟେ ମା ଏ। ତାକର ଡାକରେ କାଁ ଅଭାବ ଥିଲା ଯେ ନାଇଁ ଶୁଣଲେ? ସଖା। ତ ସେ ସମୟକେ କାଣା ହେଇଥିଲା? କାଣା ହେଇଥିଲା? ସୀତା ଗର୍ବ କରି ଡାକିଥିଲେ। ଗର୍ବ କରି ଡାକିଥିଲେ, କେନ୍ତା? ଗର୍ବ ବୋଇଲେ, ହେ ରାମଚନ୍ଦ୍ର ଭଗବାନ, ତୁମେ କେନେ ଅଛ? ରାବଣ ମତେ ଚୁରେଇ ନେଇ ଯାଉଛେ, ତୁମେ ଜଲଦି ଆସ। ଏପରି ଭାବରେ ଡାକିଥିଲେ ବୋଲିକରି ରାମଚନ୍ଦ୍ର ଭଗବାନ ତାଙ୍କର ଡାକ ନାଇଁ ଶୁଣି। ବୋଲେ ଦୁନି ଦାନି ହେଇକି ଡାକଲେ ବୋଲେ। ଭକ୍ତିର ପ୍ରୀତି ନାହିଁ ଯାର। ସେ କେନେ ପାଏ ମୋ ପୟର। ସେ କେନେ ପାଏ ମୋ ପୟର। ଭକ୍ତି ଦେଖିକିରି ଭଗବାନ ଭକ୍ତଙ୍କୁ ଦର୍ଶନ ଦେସନ୍। ଦର୍ଶନ ଦେସନ୍। ତ ସେଥିଲାଗି ବାବୁ, ତାଙ୍କର ଡାକରେ ଯେନ୍ତା ଅଭାବ ରହିଯାଇଥିଲା, ଆଜି ହେନ୍ତା ଆମର ଡାକରେ ବି ଅଭାବ ଅଛେ କାଁ ବୋଲିକରି ଭାବୁଛେ ମୁଇଁ। ଏ ବୁଆ, ହେଇଗଲେ ଥିବା, କେତେବେଲେ କେନ୍ କଥାରେ ମାନ୍ଧାତାରେ ଢୁଲିଆ ଖାଇଲା ଖୁଦଲେ ଥାବେ। ଆମର ଡାକରେ ଅଭାବ ନାଇଁ ନା, ସେ ଜଗତର ନାଥ ଜଗନ୍ନାଥ ସିଓର ଆମର ଡାକ ଶୁନବେ ଆଜି। ଶୁନବାଟା ଶୁନତେ ଯେ କାଁ କରବୁ, ବସିଛନ୍ ତୁମ ପଡ଼ିକି। ତ ତାଙ୍କର ଚରଣାରବିନ୍ଦରେ ଭାବ ଭକ୍ତି ମନ ଧ୍ୟାନ ଲଗେଇ ଦେବାକେ ପଡ଼ବା। ଲଗେଇ ଦେବାକେ ପଡ଼ବା।